ହାଏ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ଆଉ ଇ ଭିଡିଓଟା ହଉଛେ ଶୁକ୍ରବାର ଦିନର୍ ଭିଡିଓ ଏ, ଯେନ୍ ଦିନେ କି ଆମେ ବଜାର ଇଟା ଯାଉଥିଲୁ। ଘରେ କିଛି ସବଜି ନି ଥାଇ ବେଲେ ଇଟା ସବଜି ନେବାର୍ ଲାଗି ଯାଉଛୁଁ। ଆଉ ଇଟା ଦେଖ, ବାଟେ ଗଲା ବେଲେ ନା ବହୁତ ସୁନ୍ଦର ସୁନ୍ଦର ମାନେ ଟେଡି ମାନେ ମଡ଼େଇଥିଲେ। ମତେ ନା ଦେଖିକରି ବହୁତ ଭଲ୍ ଆମେ ପହଞ୍ଚି ଗଲୁ ଦେଖ ବଜାରକେ, ଦୁର୍ଗା ମା ମନ୍ଦିର। ବହୁତ ଦିନ ହେଲାନ ମୁଇଁ ନି ଯିବାର୍। ମନ୍ଦିରକେ ବି ଟିକେ ଯିବାର୍ ଅଛେ ବେଲେ ଦିନେ ଗୁଟେ ଯିବି ମନ୍ଦିରକେ ବି, ସେଥିର୍ ବି ବ୍ଲଗିଂ ବନାବି, ଦେଖାବି। ତ ଆମେ ଏନେ ବଜାରକେ ପହଞ୍ଚି ଗଲୁ। ଆଉ ଦେଖ, ବଜାରେ ନା ବହୁତ ଭିଡ଼ ଅଛନ୍, ଗାଡ଼ି ରଖବାର୍ ଲାଗି ଜାଗା ନି ରହୁଥିବା ଭିତରେ କା ବେଲେ କିନି। ଆଉ ଏତେ ଭିଡ଼ ଭିତରେ ବି ସେ ଯେନ୍ ଗେଟ୍ ମାନେ ବାହାରବାର୍ ଯେନ୍ ଜାଗା ଅଛେ ନା, ସେନେ ଲୁହା ମାନେ ଲାଗିଛେ ନା, ବେଲେ ବାଜି ବୁଜା ଯିସି ଗୋଡ଼ ମାନକେ। ବେଲେ ହେଥିର୍ ଲାଗି ଆମେ ନା ଏନା ରୋଡ଼ ତରାନେ ନ ରଖିଦେଲୁ ଗାଡ଼ିକେ। ଆଉ ଇଟା ଯାଉଛୁଁ ଦୁଇ ଜଣ ବଜାରକେ। ଆଉ ବଜାର ଗଲେ ନା ବହୁତ ଭଲ୍ ଲାଗଲା। ଆଉ ତ ମୁଇଁ ଭାବଲି କି ଭିଡିଓ ବି କରି ପକାସି। ପହେଲେ ଭାବଲି କି ଏତେ ଭିଡ଼ ଭିତରେ ନି କରେନ, କାଏଁ କି ଡର୍ ବି ଲାଗ୍ସି କି ପଡ଼ି ପୁଡ଼ା ଯିବା। ଭିଡ଼ ଭିତରେ ମତେ କେନ୍ତା ନା ଡର୍ ଡର୍ ଲାଗ୍ସି ଭିଡିଓ ବନାବାର୍ ଲାଗି। ଫିର୍ ବି ବନେଇ ପକାଲି, ତାପନେ ଥିଲେ ବୋଲି, ଏକଲା ଯଦି ଥିଲେ ନି ବନେଇଥିତି। ତ ଏଇଠାନେ ଦେଖ, ବହୁତ ସୁନ୍ଦର ସୁନ୍ଦର, ଆଉ ନା ଆମେ ବହୁତ ଲେଟ୍ ଥି ଯାଇଥିଲୁ ବଜାରକେ, ସାୟଦ୍ 12 ବଜେ ଯାଇଥିଲୁ କେଁ। 12 ବଜେ ମୁଇଁ ଭାବୁଥିଲି କି ନା ତୁନ୍ ଶାଗ୍ ଆଉ କିଛି ନି ଥିବା, ମାନେ ଟିକେ ଝୁମରେ ଝୁମରା ଯାଇଥିବା ଶାଗ୍ ପତର୍ ମାନେ, ହେନ୍ତା ଭାବୁଥିଲି। ବାକି ନା ନି, ମାନେ ପୁରା ଫ୍ରେଶ୍ ଥିଲା ଆଉ ଭିଡ଼ ବି ବହୁତ ଥିଲେ। ଆଉ ଯେନ୍ ବେପାରୀ ମାନେ ଯେନ୍ ବିକି ଆସନ୍ ନି କେଁ, ସେମାନେ ନା ଏଖେନ୍ ବିକି ଯାଉଥିଲେ ସାମାନ ମାନେ, କାଏଁ କି ଶୁକ୍ରବାର ଥିଲା। ଆଉ ଇଟା ଡେଲି ମାର୍କେଟ ଆଏ, କିନ୍ତୁ ଶୁକ୍ରବାର, ଆଗଲି ଦିନେ ଶୁକ୍ରବାର ବଜାର ବସୁଥିଲା ବୋଲିକିନି ହେଥିର୍ ଲାଗି ବହୁତ ମାନେ ଆଜି ଦିନେ ବହୁତ ଭିଡ଼ ହେଇଥିସନ୍। ଆଉ ବେପାରୀ ମାନେ ବି ନା ଆଉଥିଲେ ତାକର୍ ସାମାନ ମାନେ ପୁରା ଫ୍ରେଶ୍ ଫ୍ରେଶ୍ ଆନିକରି, ବେଲେ ଆମେ ଫ୍ରେଶ୍ ସାମାନ ହିଁ ଆନଲୁ। ତ ଇନେ ଦେଖ, ଆଲୁ ଆଉ ପିଆଜ ଆମେ ଏଠାନେ ଘିନି ପକାଲୁ। ଆଉ ବାପରେ ନି କହ, ବହୁତ ରେଟ୍ ହେଇଛେ ସବୁ ଜିନିଷ୍। ଇଟା ବୋଲି ନି, ସବୁ ଜିନିଷ୍ ରେଟ୍ ହେଇଛେ। ପିଆଜ ତ କାଣା କହେବି, ଓହ, ଯେତେ ପଇସା ନେଇକରି ଯିବ ବେଲେ ବି ନା ସେ ଝୁଲା ନି ଭରେ। ତ ଚଲ, କଣ୍ଟିନ୍ୟୁ କର ମୋର୍ ଭିଡିଓରେ। କେତେ ଲେଖା ଗୋ? ସୁଖା ଝୁରି, ସୁଖା ଝୁରି। 20 ଟଙ୍କା ବାକି ନେଇଥିଲି, ବାଇଲ୍ ବାଇଲ୍ ଟିକେ ଲାଗଲା। ହେ ତ ତିନିଟାକେ 10 ଟଙ୍କା ଦେବି। ତିନିଟାକେ 10 ଟଙ୍କା। କମ୍ ହେଇଯାଉଛେ ତ। ନିଅ, ତିନିଟାକେ 10। ଏଇଟା 10 ଟଙ୍କା। ଦେଖ ତ, କାହାର ଏଇଟା ତୁମର? ଇନେ ତାପନେ ବଜାର କେନ୍ତା କରୁଛନ୍ ଯେ ଦେଖି ପାରୁଥିବେ। ମୁଇଁ ତ ଏନ୍ତା ବଜାର ମାନେ ଏନ୍ତା ଇଏ କରି କରି ନି ଜାନେ। ତାପନେ ଇନେ କେନ୍ତା କରୁଛନ୍ ଦେଖ। ଆମର ଘର। ହଁ। ଯିବ ଘରକେ ଦେବି। ହେଲା। ଏଖେନ୍ ଏତ୍କି ଦୂର ଆମେ ବି ଯିମୁ କେଁ କହ? ହେଁ? ଏଟା ମାଗୋ, ମୁଟେ ଭରେ ଦେଲେ ନ ସେଠୁ। କାହିଁକି ନି ଦେବେ? ଦେଖଲ, ଏନ୍ତା ଆମେ ଯେନ୍କି ଯାଉଛୁଁ କିନି, ତାପନେ ଏନ୍ତା କରୁଛନ୍ ଆଉ କିନି ଘିନୁଛନ୍ ସାମାନ ମାନେ। ତ ଆମେ ଏନେ ଜଲ୍ଦି ଜଲ୍ଦି ସବୁ ସାମାନ ମାନେ ଘିନି ପକଉଛୁଁ। ଯେନ୍ଟା ଘରେ ଅଛେ ସେଟା ତ ନି ନେବାର, ଯେନ୍ଟା ନି ନ ସେ ଜିନିଷ୍ କେ ନଉଛୁଁ। ତ ଏନେ ମୁଇଁ ଶୁଖା ସାମାନ କିଛି ନି ଘିନି, ଏନେ ଜିରା ଟିକେ, ସୁର୍ଷୋ ଟିକେ ଘିନି ପକାଲି। ଆଉ ଶୁଖା ମିର୍ଚା ତ ମୁଇଁ ସେନୁ ଘିନିଥିଲି। ତ ଏନେ ଦେଖ, ଦିଆଲିର ଅଫର୍ ଦେଖ। ଦୀପାବଲି ଅଫର୍, ଦୀପାବଲି ଅଫର୍, ଶସ୍ତା ଲାଗଲା, ଶସ୍ତା ଲାଗଲା, ଝାଟ ଝାଟ ଆସ ଟିକେ। ଏ, ଆଜ ତ ଘାଟା ଯାଉଛେ, ଫେର୍ ବନ୍ଦ। ଧର। ଭାଗେ ରେଟ୍ ଲାଗଲା, ଭାଗେ ରେଟ୍ ଲାଗଲା, ଝଟ ଝଟ ଆସ, ଝଟ ଝଟ ଆସ। 20, 20, 20, 20, 20, 20, ଝଟ ଝଟ ଆସ, 20 ଟଙ୍କା। ହଁ। ଶସ୍ତା ଲାଗଲା, ଶସ୍ତା ଲାଗଲା, ଝଟ ଝଟ, ଝଟ ଝଟ, ଝଟ ଝଟ। କେନ୍ କେନ୍ ନେବ ଯେ? ଶାଗ୍ ତୁନ୍ ଥି ବି ଏଥର ଦିଆଲି ଅଫର୍ ଲାଗଲାନ। ଦେଖୁଛ ତ କେନ୍ତା ମାନେ ଦିମାଗ ଲଗେଇ କରି ବିକୁଛନ୍ ଯେ କାଣା କହେବ ପରେ। ହଉ ଚଲ, ଏଇନେ ଆମେ ଦେଖ ପୁରା ଦେଶୀ ପୁରା ବାଇଗନ୍ ନା ସୁନ୍ଦର ସୁନ୍ଦର ଥିଲା ବେଲେ ଏଠାନେ ଆମେ ବାଇଗନ୍ ନେଇଯାଉଛୁଁ। ଆଉ ଏଖେନ୍ ଥଣ୍ଡା ଦିନା ଭର୍ତ୍ତା ଖାଇଲେ ନା ବହୁତ ଭଲ୍ ଲାଗ୍ସି ବେଲେ ନା ଏଇନେ ବହୁତ ସାରା ବାଇଗନ୍ ନେଇଗଲୁ ଆମେ। ଆଉ ଭେଣିଟା ନଉଛୁଁ, ଭେଣି ନା ଟିକେ ବୁଢ଼ା ବୁଢ଼ା ଥିଲା, ଦୁଇଟା ବାଛି ବୁଛା କରିକିନି ଭଲଟା ତାପରେ ବାଛଲେ ଆଉ ନେଲେ। ପଲିଥିନ୍ ଦେ ନା, ଏ ନବି। ଦେ ବଡ଼ି ଦେ, ବାବୁ, 20 20 ଦୁଇ ଜାଗା ନିଅ ବାବୁ। 10 10ର ଦୁଇ ଜାଗା ଦିଅ। ଦୁଇ ଜଣ 10। ଏଇଟା 20, ଏଇଟା 50 ର ସେ। ମୁଇଁ ଗଲା ହପ୍ତା ନେଇଥିଲି ଦିଅ ଟିକେ। କେତେ ଟିକେ ଦିଅଛେ ଏଇଟା ଦେଖ। ସେଥି ବି ଯୁଡ଼େ ଦେଇଛନ୍। ଥରେ କାଣ୍ଟି ମିଶାଲା ହେଲେ ସରିଗଲା। କେତେ ଟମାଟର? 40। କେନା 25 ନା 40? ମୁଁ କାଁ କରବି କହ? 40, 40, 40, 40। ଦେଖଲ, ଆମେ ବଜାର ଗଲେ ତାପରେ ବଜାର କେନ୍ତା କରସନ୍ ଯେ। ତାପରେ ବୋଲି ନି, ବହୁତ ଲୋକ୍ ଏନ୍ତା ବି କରସନ୍। ଆଉ ମାନେ ନା ବହୁତ ରେଟ୍ ଲଗେଇ କରି କରସନ୍। ବେଲେ କିଛି ପଇସା ମାନେ ଯେନ୍ତା 30 ଟଙ୍କା ଥିଲେ 25 ଟଙ୍କା କହେବ, ମାଗବ ନା ସେ ଦେଇଦେସନ୍। ଇମାନେ ବି କାଣା କରବେ, ତାକର୍ ମାନେ ଘିନବାର୍ ଘିନସନ୍ ବି, ହେନ୍ତା ଆନିକରି ବିକସନ୍ ବି, 2 ଟଙ୍କା 3 ଟଙ୍କା ଫାଇଦା ହେସି ତାଙ୍କୁ। ଟାଇମ୍ ଦିଅ। ବଜାରକେ ତୁମେ ଯେତେ ଟଙ୍କା ବି ଧରିକରି ଆସ, ସେ ତୁମର ଝୁରା କେଭେ ନି ଭରେ। ହେଲେ ଏଇଠାନେ ଆମେ ନା ତେଲ୍ ଦୁଇ ପ୍ୟାକେଟ୍ ଘିନି ପକାଲୁ। ଆଉ ଇନ କରଡି ଦେଖଲୁ ଯେ ହେତେ ଭଲ୍ ନି ଥାଇ ବେଲେ ଏନ ଦୁଇ ଜାଗା କରଡି ନେଇ ଯାଉଛୁ, ଯଦି ଭଲ୍ ଲାଗ୍ଲା ପଛେ କା ତାପନେ ଆସବେ ଆଉ ନେଇଯିବେ। ମାନେ ନା, ମାନେ ମତେ ଲାଗୁଛେ ଜରିର ଲାଗି ରାଗୁଥିବେ। କାଏଁ କହ, 10-10 ଟଙ୍କା ନେବ ଆଉ ଜରି ଗୁଟେ ଗୁଟେ ଦେବେ ବେଲେ ସେଟା ତାଙ୍କର ଟିକେ ଘାଟା ହେଇଯିବା କି ନି? ଅଏନ୍ ଟିକେ ନେବ, ଜରି ଗୁଟେ ଦେବେ ବେଲେ ସେଟା ଭଲ୍ ଆଏ। ହେଲେ ହେଥିର୍ ଲାଗି ସାୟଦ୍ ମତେ ଲାଗଲା ଯେ କହି ନି ପାରତେ ବାକି। କେତେ ଟଙ୍କା? ହେଥିର୍ ଲାଗି ଟିକେ ମୁହଁକେ ଏନ୍ତା କରିଥିଲେ। ତ ଏଇଟା ଆମେ ବଜାର ଉପରେ ସବୁ ଘିନି ସାରି ଦେନୁ। ଆଉ ଏଇଟା ଦେଖୁଛୁଁ ଆଉ ଘିନି କାଣା ନେବା ବୋଲି। କିଛି ତ ନିନ, ଚଲ, ଏଇଟା ବାହାରି ଗଲୁ ଆମେ ଘରକେ। ଆଉ ମତେ ନା ଭୋକ୍ ବି ଲାଗିଯାଇଥିଲା, 1:30 କି 2 ବଜିଥିଲା, ବହୁତ ଟାଇମ୍ ହେଇଗଲା। ଲେକିନ୍ ଭିତରକେ ଢୁକଲୁ ବେଲେ ବଜାରକେ ମାନେ ଭିଡ଼ ବି ବହୁତ ଥିଲେ ନା, ହେଲେ ସବୁନେ ବି ପଚରେ ଉଚରେ କରି ଘିନବ ବେଲେ ଟାଇମ୍ ଲାଗ୍ସି। ତ ଏଇଠାନେ ଦେଖ, ଦିୱାଲିର ଲାଗି ତ ସାମାନ ମାନେ ବସେଇ ବସଲେନ ଧୀରେ ଧୀରେ। ଇନେ ପୁରା ନା ପୁରା ମୂର୍ତ୍ତିର ଏ ବନସି, ମୂର୍ତ୍ତିର ବନସି ନି, ମୂର୍ତ୍ତି ମାନେ ବସାସନ୍। ଯେତେବେଲେ ଦିୱାଲି ଟାଇମ୍ ଆଏବା ନା, ବେଲେ ମୁଇଁ ତୁମକେ ଦେଖାବି, ସେଥିର୍ ବି ଗୁଟେ ବ୍ଲଗିଂ ବନାବି। ତ ଇନେ ନା ଗୁପଚୁପ୍ ଖୁଜତେ ଖୁଜତେ ଯାଉଛୁଁ ଆମେ। କାଁ ଦୁସରା ଦିନ ଯେ କେତେ ସାରା ଗୁପଚୁପ୍ ଥିସି, ଆଜ୍ କେନ୍ତା ଯେନ୍ ଦିନେ ମନ୍ ଲାଗୁଥିବା ଖାଏବାର୍ ଲାଗି ନା, ସେଦିନେ ନି ଥାଏ। କାଁ କର୍ମା ପରେ କହ? ଖୁଜତେ ଖୁଜତେ ଗଲୁଁ, ଆଉ ଇଟା ପହଞ୍ଚି ଗଲୁନ ଆମେ ବିଗ୍ ବଜାର। ଆଉ ବାଟେ ଗଲା ବେଲେ ନା ଷ୍ଟେସନ୍ ପାଖ୍ ପାଖ୍ ଯେତେବେଲେ ହଉଥିଲୁ କିନି, ଆମେ ଫରେନର୍ ମାନକେ ଦେଖଲୁ। ଫରେନର୍ ମାନେ ଆଇଥିଲେ, ସାୟଦ୍ ଓଡ଼ିଶା ବୁଲି ଆଇଥିବେ କାନ, ହେଲେ ନା ଇନେ ଉତରିଥିଲେ କାଁ ହେଟା। ହେଲେ ମତେ ନା ଦେଖଲି ଆଉ ଗୁଟେ ଅଲଗା ଟାଇପ୍‌ର ଲାଗଲା। ଆଦେ ହେନେ ଅଛନ୍ ଦେଖଲ। ହେ ଅନିତା କ୍ଲଥ୍ ଷ୍ଟୋର୍ ନ। ମୁଇଁ ଟିକେ ଜୁମ୍ କରିଦେଇଥିତି ବେଲେ ଦିଖିଥିତା। ନି କରିନ, ପଲାଲୁଁ। ସେମାନେ କେନ୍ତା ମାନେ ଦେଖଲେ ଟିକେ ଅଲଗ୍ ଟାଇପ୍‌ର ଲାଗ୍ସି, ଗୁଟେ ମାନେ ଆମର୍ନୁ ଟିକେ ଅଲଗା, ମୁନୁଷ୍ ହି ହାଁ, ବାକି ଟିକେ ଅଲଗ୍ ଲାଗ୍ସି ନି କେଁ? ତ ଇଟା ଦେଖ, ଗୁପଚୁପ୍ ଖୁଜି ଖୁଜି କରି ନି ପାଇଲୁଁ, ଆଉ ସେନୁ ଷ୍ଟେଟ୍ ବ୍ୟାଙ୍କ ନିକେ ଆଇଲୁଁ। ଷ୍ଟେଟ୍ ବ୍ୟାଙ୍କ ନେ ଗୁପଚୁପ୍ ଥିଲା, ଏନୁ ଖାଇଦେଲୁଁ। ଭିଡ଼୍ ବି ଥିଲେ, କଲେଜର ଛୁଆମାନେ ଖାଉଥିଲେ ଇଟା। ଏନ୍ତା ଛୁଆଗୁରାକେ ଦେଖଲେ କିନି ମତେ ମୋର୍ କଲେଜର ଟାଇମ୍ ୟାଦ୍ ଆସିଯାଇସି, କେନ୍ତା ଆମେ ଗୁପଚୁପ୍ ଖାଉଥିଲୁଁ ଆମର୍ ସାଙ୍ଗମାନେ ବୋଲିକରି। ତ ସେମାନେ ଖାଇ ସାରଲେ, ଆମେ ଖାଇଲୁଁ, ଇଟା ଘର୍ ପହଞ୍ଚି ଗଲୁଁ। ଘରକେ ଆଇଲି ଆଉ ଇଟା ଫ୍ୟାନ୍ ଆଡ଼ଜଷ୍ଟମେଣ୍ଟ କରି ଚଲେଇ ଦେଇଛେଁ, କାଏଁଯେ କି ଘର୍ ବନ୍ଦ କରିଦେଇଥିଲେ କିନି ଆଲବେଷ୍ଟର ରୁମ୍ ଏ କିନି ପୁରା ଭାପ୍ ଗରମ୍ ଟାଇପ୍‌ର ହେଇଯିସି। ବେଲେ ଇନ ମୁଇଁ ଚେଞ୍ଜ କରି ପକାଲି, ଗୋଡ଼୍ ହାତ୍ ଧୁଇ ପକାଲି ନ, ଆଉ ପହେଲେ ନା ଅନନ୍‌କେ ମଢ଼େଇ ଦଉଛେଁ, କାଏଁଯେ କି ବହୁତ୍ ଟାଇମ୍ ହେଇଗଲାନ। ଫେର୍ ଗୁପଚୁପ୍ ଖାଇ ଦେଇଛୁଁ ଏଛେନ୍ ସିନା, ଫେର୍ ଟିକେ ଦେରି ବାଦ୍ ଗଲେ ତ ଭୁକ୍ ବି ଲାଗ୍‌ବା ନା। ବେଲେ ନ ଜଲ୍ଦି ଜଲ୍ଦି କରି ଭାତ୍ ବସେଇଦେବି ଇଣ୍ଡକ୍ସନ୍‌ରେ, ଆଉ ଚୁହ୍ଲାରେ ବସେଇଦେବି ଗୁଟେ ଆଡ଼େ ତୁନ୍ ଆଉ ଦାଏଲ୍। ଆଉ ଯେନ୍ ତୁନ୍ ଶାଗ୍ ରାନ୍ଧିଛେଁ ସବୁକେ ଏଖେନକା ବାଛି ବୁଛା ଦେବି ଆଉ ଧୁଇ ଧୁଆ କରି ରଖିଦେବି। ତ ଇଟା ଥିଲା ମୋର୍ ବଜାର୍ ବାଲା ଭିଡିଓ ଆଜିର୍। ମୁଇଁ ନା ବ୍ଲଗିଂ ଭିଡିଓ ବନେଇ ନି ପାରବାର୍, ବହୁତ୍ ମାନେ ଟାଇମ୍ ନି ହେବାର୍। ବହୁତ୍ ଜଲ୍ଦି ମୁଇଁ ନା ଡେଲି ମୋର୍ ବ୍ଲଗିଂ ଭିଡିଓ ଛାଡ଼ବାର୍ ଲାଗି ଚେଷ୍ଟା କରବି। ତ ଯେନ୍ ମାନେ ବି ମୋର୍ ଭିଡିଓକେ ଏତ୍କି ଦୂର୍ ତକ୍ ଦେଖଲନ, ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, ଲାଇକ୍ କର, ଆଉ କମେଣ୍ଟ ଗୁଟେ ଗୁଟେ କର, ଖାଲି ଦେଖନି। ଆଉ ଧନ୍ୟବାଦ ଦେଖବାର୍ ଲାଗି ବି। ବାକି ସବସ୍କ୍ରାଇବ୍ କର, ତୁମର୍ ଫ୍ୟାମିଲି ଫ୍ରେଣ୍ଡ ମାନକେ ବି କହ ଯେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଯେନ୍ ମାନେ ମତେ ଚିହ୍ନିଛ, ଜାନିଛ। ତ ଇନ ମୁଇଁ ନା ଭଏସ୍ ଓଭର୍ ଦଉଛେଁ, ଆଉ ନା ପୁରା ସଁ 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 ହେଇଯାଉଛେଁ। କେନ୍ତା ଯେ କିଏ ଜାନେ, ମୋର୍ ଆବାଜଟା କଥା ଲାଗବି ବେଲେ ବି ନା ହେନ୍ତା ସଁ ସଁ ହେଇଯାଉଛେଁ। ତ ଛାଡ଼, ଇଗ୍ନୋର କରବ। ଆଉ ଏନ ମୁଇଁ ସବୁ ଦେଖ ବାଛି ବୁଛା ଦଉଛେଁ। ତ ଯେନ୍ ଯେନ୍ ମାନେ, ଫିର୍ ସେ କହୁଛେଁ, ଯେନ୍ ଯେନ୍ ମାନେ ମୋର୍ ଭିଡିଓ ଏତ୍କି ଦୂର୍ ଦେଖଲନ, ଧନ୍ୟବାଦ। ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର, କମେଣ୍ଟ କର ଆଉ ସେୟାର କର ନିଜର୍ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ। ଦେଖା ହେମା ଗୁଟେ ଆମେ ନେକ୍ସଟ ବ୍ଲଗିଂ ଭିଡିଓରେ। ଆଉ ମୋର୍ ସର୍ଟ ଭିଡିଓ ତ ଯେନ୍ ମାନେ ଦେଖୁଛ, ଦେଖୁଛ, ଭଲ୍ କଥା, ବାକି ସେଥି ବି ଗୁଟେ କମେଣ୍ଟ ମାନେ ବି କର, ଯେନ୍ ମାନେ ଜାନିଛ। ତ ଚલો, ବାଏ ବାଏ, ଟାଟା।